ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ଦେଖ, ବାବୁ ଗାଧେଇକିରି ଆସଲାନ, ପାଇ ପାଇ ହଉଛେ। ଏଇଟା ତାର୍ ଲାଗି ମୁଇଁ କରିଦଉଛେଁ ସେମିଆ ଟିକେ। ପାଇ ତ ମା ପୁଅ ଏକା ସାରି ଗାଧେଇ ଦେଲୁ, ଆର୍ ଏଇଟା ବାବୁ ଲାଗି ସେମିଆ ଟିକେ କରିଦଉଛେ। ତ ଦେଖୁନ୍, ଏଇଟା ଆମେ ସେମିଆ ବସେଇ ଦେଇଛେ, ହେଇଯାଉ। ଆ, ଏ ପୁଅ, ବାହାରକେ ଆ, ବାହାରକେ ଆ, ଆ, ବାହାରକେ ଆ, ବାହାରକେ ଯିମା। ଆ, ସେମିଆ ହେଲେ ଖାଇବୁ, ଆ। ହଁ, ପାଇଆ, ଆ। ଆଜି କପଡ଼ା ଲତା ପୁରା ସବୁ କାଚଲି ବଇଲେ କି ନି, ପୁରା ଟିକେ ଡେରି ହେଲା ଗାଧବାଟା। ସବୁ ଏଖାଇ ପିରିୟରେ ସବୁ ପକାଇଛେଁ, ଏଇଟା ସବୁ କାଚିଛେଁ, ଶୁଖାଇଛେଁ। ଏଇଟା ଅଡ଼ା ଆଉ ଜାଗା ନାଇଁନ ପୁରା। ଦେଖୁନ୍, ସେମିଆ ଆମର ହେଇଗଲାନ, ଏଇଟା ବି ବାବୁ ଲାଗି ଦେଇ ଦଉଛେଁ, ଏଇଟା ଟିକେ ଅଛେ। ମୁଇଁ ବୋଧେ ମୁଢ଼ି ମିକ୍ସଚର୍ ଯୁଡ଼େ ଖାଇବି, ସେମିଆ ନାଇଁ ଖାଁ। ଆ, ଏ ବାବୁ ଆ, ଏ ତ ହେଲା ନା। ଚଲ, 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 ଚଲ। ଇଆଡ଼େ, ଇଆଡ଼େ, ଖଟକିଆ, ଖଟକିଆ। ଫୁକି ଫୁକି ଖାଇବା, ସେ ଶୀତଲ ହେଲେ ଯାଇକିରି। ହୁ ହୁ କରି କରି ଖାଇବୁ। ଖଟ ଉପରେ ଖାଇବୁ, ତଲେ ବ। ତଲେ ବ ଗୋ। ତଲେ ବ, ଏଦେ, ତଲେ ବ। ତଲେ ବ, ବସ୍ତା ପକେଇ ଦଉଛେଁ, ଏଦେ, ତଲେ ବ। ଖଟ ଉପରେ ନାଇଁ ଖନ୍ ପୁଅ, ଏନ ବ। ବ, ବ, ହେନ ବ, ଖା, ହଁ। ଏଟା ଫୁକି ଫୁକି ର ଶୀତଲ, ହଁ? ମୁଢ଼ି ମିକ୍ସଚର୍ ଯୁଡ଼େ ଆନବି, ଖାଇବି। ଭଲ୍ ଲାଗୁଛେ ପୁଅ? ଭଲ୍ ଲାଗୁଛେ ନା? ତା ସବୁ ଖାଇବି ବଲବା। ଖା। ଦେଖ, ଗିନାରେ ଚାହା ଧରି ଆନଛେ। ଗିନାରେ ଚାହା ପିଇଲେ ଭଲ୍ ଲାଗ୍ସି କିନି କହ? ତ ଏଇଟା ଦେଖୁନ୍, ମୁଇଁ ଖାଇ ଦଉଛେ ମୁଢ଼ି ମିକ୍ସଚର୍ ଆଉ ଚାହା। ଆମ ତାହାକେ ଦେଖନ, ହାତ ଗୋଡ଼ ସବୁଆଡ଼େ କରି ସାରିଲାନ। ଠୁଁଡ଼ ଦେଖନ, ମଗୁ, ମଗୁ। ଖା, ଖା। ତ ଦେଖୁନ୍ ସାଙ୍ଗମାନେ, ଏଇଟା ରାନ୍ଧି ଦଉଛେ ମୁଇଁ ଶାଗ। ଆଉ ହତା କାଣା ଗା, ଆୟାନ ତ ଶୁଇଛେ, ଶୁଇଲା ଯେନ୍ତା ରନ୍ଧା ରନ୍ଧି କରିଦେସି ବୋଇଲି, ମୋର୍ ଭାତ ହେଇ ସାରିଲାନ, ଭାତ ଓହ୍ଲେଇ ସାରିଲିନ। ହେଲା, ତାପରେ ଏଇଟା ଶାଗ ରାନ୍ଧିଦେବି। ତାରପରେ ଏଇଟା ଝଟା ବାଛିଛେ, ଝଟା ବି ତରକାରୀ, ଝଟା ତରକାରୀ କରିଦେଇକିରି, ମାନେ କଲରା ଟିକେ ଅଛେ, ଭାଜିବି ହେଲେ ଭାଜିବି, ଦେଖିକି ଟାଇମ୍ ହେବା ଯଦି, ବାବୁ ନାଇଁ ଉଠବା ବୋଇଲେ। ଏଇଟା ସେ ଶାଗ ଆମର, ତା କାଣା ଗା, ସୁରଷ ଶାଗ ଏଇଟା, ବେସର ଶାଗ ଏଇଟା ରାନ୍ଧି ଦଉଛେ। ଯାହା ଥିଲା ଆଜି ବେସର ଶାଗ ବି, ଏଇଟା ସବୁ ସାରିଦେଲି, ଏଇଟା ସବୁ ରାନ୍ଧିଦେଲି ଟମାଟୋ ଦେଇକି। ଆଜି କିନି, ଆଜି ଆମର ଇନେ ହେବା ଯେନ୍ ହୋମ ହେବା ତ ବୋଇଲେ ସେ ମାନ୍ୟବର ମୁଖ୍ୟମନ୍ତ୍ରୀ ଆଜି ଆସୁଛନ୍, ଭାବୁଛେଁ ଦେଖି ଯିମୁ ବୋଲିକିରି ତ, ସମଲେଇ ମନ୍ଦିର କ ବୋଇଲେ ତାର ବାପା କେତେ ଲୋକ ଆସବେ ଯେ କେନ୍ତା ଯିମା ବୋଲଛନ୍ ତ, ହେବା ବୋଇଲେ ଯିମୁ। ବୋଇଲେ ଆଜି ସେ ମନ୍ଦିର ଯେନ୍ ନୂଆ ଅଛି ତ ଯିମୁ ଦେଖି ବୋଲଛୁ, କେଜାନେ କେନ୍ତା ହଉଛେ ଯେ କେଜାନେ। ବାବୁ ହେଟା ସେମିଆ ସୁମି ଖାଇ ସାଇଲା ଆଉ ଶୁଇ ପଇଲା। ଶୁଇ ପଇଲା ଏନ୍ତା ମୁଇଁ ଖାଇ ସାଇଲି, ଏନ୍ତି କିନି ଭାତ ବସେଇ ଦେଇଥିଲି। ସେ ଶୁଇବାର ଭିତରେ ଭାତ ହେଇଗଲା, ଯେନ୍ତା ଶୁଇ ପଇଲା ହେଟା ମୁଇଁ ଆସିଲି, ଏଇଟା ରନ୍ଧା ରୁନ୍ଧି କରିଦଉଛେ। ଆଉ ରାନ୍ଧି ରୁନ୍ଧା ସାଇଲେ ଏତକ ମଜା ଘଷା କରବି ବାସନ ପତ୍ର ଯାକ ସବୁ। କାଁ କରବ, ସବୁଦିନ ଏଇ ଗୁଟେ ନ, ରାନ୍ଧ ବାଢ଼ ଖ ପିଅ, ରାନ୍ଧ ବାଢ଼ ଖ ପିଅ। ତ ସାଙ୍ଗମାନେ, ମୋର୍ ଶାଗ ହେଇ ସାଇଲାନ, ହେଟା ଶାଗ ଓହ୍ଲେଇକିରି ଏଇଟା ମୁଇଁ ବସେଇ ଦେଇଛେଁ ଝଣ୍ଟା ତରକାରୀ। ତାରପରେ ଏଇଟା ବାବୁ ଲାଗି ଟିକେ ଅନ୍ତୁମୁଢା ସନ୍ତୁଲି ଦେବି, ଏଇଟା କାଟି ସାରିଛେ, ରାନ୍ଧି ସାଇଲେ ଏଇଟା କରବି। ତ ରାନ୍ଧି ରୁନ୍ଧା କରି ଖାଇ ଖୁଆ କରି ହେବା ବେଲେ ଦେଖି ଯିମୁ ବୋଲଛୁ ସମଲେଇ ମନ୍ଦିର, ଦେଖୁଁ କାଁ ହଉଛେ ଯେ। ସାଙ୍ଗମାନେ, ଆମର ଖିଆ ପିଆ ସଇଲା। ଆଉ ଏଇଟା ଦେଖୁନ୍, ମହାପୁରୁ ଚାଉଲ ଥିଲା ହେଲା, ମହାପୁରୁ ଚାଉଲ ଥିଲା, ଏଇଟା ବତୁରାଇ ଦଉଛେ, ଚକଲି କରିଦେବି ବୋଲି। କେତେ ଦିନ ରଖବ, ଏଇଟା ବତୁରାଇ ଦେବି। ବିରି ବଟା ଅଛେ କି ନି ବୋଇଲେ ଏଇ ଚାଉଲ ବତୁରାଇ ଦଉଛେ, ଏଇଟା ଚକଲି, ଏଇଟା ଧୋଇ ଦେବି ଟିକେ ଭଲ ଭାବରେ। ରାତିଟା ଚକଲି କରିଦେବି ଆଉ ଭାତ ବି ରାନ୍ଧିବି। ତ ଦେଖ, ଏଇଟା ବତୁରାଇ ଦେଇଛେଁ। ବତୁରୁ ଥାଉ। ଆୟାନ ତାର ବାପା ସାଙ୍ଗରେ ଅଛେ ହାଡ଼େ ବାହାରେ ପଟ ଆଡ଼େ। କାହିଁ ଗଲେ ଗା? ବାବୁ ନାଇଁ ନ ଯେ, ବାବୁ ନାଇଁ ନ ତ ବାବୁକେ ଧରିକିରି କାହିଁ ଗଲେ କାଁ ତାର ବାପା? ହଁ, କାହିଁ। ନାଇଁ ସେ। କାହିଁ ବୋଲେ ଯେ ବୁଆ। ପାନି ଖାଇଥିଲା ଭାତ, ପାନି ବି ନାଇଁ ପିଇ, ନେଇଯନ୍ ନାଇଁ ସେ। କେତେ କଣ ରିସ୍ମି ଲାଗ୍ସି ମତେ। ପାନି ପୁନା ଟିକେ ପିଆଇଥିତେ ଆଉ ନେଇଥିତେ କିନି। ଖାଉଥିଲି, ତାହାକେ ଧରିଥିଲେ ବୋଇଲେ ମୁଇଁ ଧରିଛନ୍ କାଇଁ ସରେ, ଆଡ଼େ ବାହାରେ ଆଡ଼େ ବୋଲଛେ। ଦେଖିଲା ବେଳକୁ କିଆଡ଼େ ଯେ ନେଇ ସାରିଲେନ ତାହାକେ। ଛାଡ଼। କପଡ଼ା ଲତା ମୋର ଅଧା ଶୁଖଲାନ। ଯାଉଛେଁ ଉଲି ଉଲି ଦେବି ଯେନ୍ ଯେନ୍ଟା ଶୁଖଲାନ। ଦେଖି ଯିମୁ ବୋଲଛୁଁ, ସେ ତ ଗଲେନ କାହିଁ, ସେ ବାବୁକେ ଧରିକିରି କାହିଁ ସେ ଆର୍ କିଏ ଯାଉଛେ, ନାଇଁ ଯାଉନ। କାଁ କରବ? ତ ଇଟା ଦେଖୁନ୍, ବାବୁ ତ ତାର୍ ବାପା ସାଙ୍ଗେ ବୁଲି ଯାଇଛେ ବୋଲିକିରି ମୁଇଁ ବି ପଲେଇ ଆସିଲିନ। ଇଟା ମୋର୍ ସାଙ୍ଗ ଘରକେ ଟିକେ, ସେ ଫୋନ୍ କଲା ତ, ଫ୍ରି ଅଛୁ ବୋଇଲେ ଆ ତ ପାର୍ଲର ଟିକେ ଯିମା ବୋଇଲା ବେଲେ, ଇଟା ମୁଇଁ ବି ଆଇବ୍ରୋ ସେଭ୍ କରବାର୍ ଥିଲା। ତ ଦୁଇ ଜଣ ସାଙ୍ଗ ହେଇକି ଇଟା ଯିମୁ ବୋଇଲେ ପଲେଇ ଆସିଲିନ। ଦେଖ ଇଟା। ତ ଦେଖୁନ୍ ସାଙ୍ଗମାନେ, ଇଟା ଆମେ ପାର୍ଲରରେ ଅଲରେଡ଼ି ପହଞ୍ଚି ସାରିଲୁନ। ତାର୍ ଘର ସାମ୍ନା ଏଇ ପାଖ ଆଡ଼େ ଅଛେ ଇଟା ଏଇ ପାର୍ଲରଟା ମୋର୍ ସାଙ୍ଗର। ତ ଇଟା ଜଣକଟା କରୁଛନ୍ ବୋଇଲେ କିନି ଆମକୁ ଟିକେ ୱେଟ୍ କର ବୋଇଲେ ଟିକେ ଦୁଇ ସାଙ୍ଗ ମିଶିକି ଟିକେ ଗପସପ କରୁଛୁଁ। ତାର୍ ବି ଯିବାର ଥିଲା ପାର୍ଲର ବୋଇଲେ ଆଇବ୍ରୋ ସେଭ୍ କରବାର ଥିଲା, ମୋର୍ ବି ବୋଇଲେ ମୁଇଁ ତାହାକେ ଫୋନ୍ କଲି। ମୁଇଁ ଏନ୍ତି ଗୁଟେ ଏକ୍ସିଆ ଘରଟା କାଲିକେ ଯିବାର ଅଛେ ତ ବୋଇଲେ ହେଥିର୍କୁନୁ ଆଇଲି କରିଦେବାର୍ ଲାଗି। ତ ଇଟା ଦେଖୁନ୍ ମୋର୍ କରିଦଉଛନ୍, ଆଉ କରି କୁରାକି ଡାଇରେକ୍ଟ ଘରକେ ଯିବି। ତାର୍ ବାପା ଫୋନ୍ କଲେନ, ଆଇଜାନ୍ ଆସିଲାନ ଘରକେ। ତ ସାଙ୍ଗେ କିନି ଇଟା କରି ସାରିଲେ କିନି ସାଙ୍ଗେ କିନି ଘରକେ ପଲାବି। ତ ଦେଖୁନ୍ ସାଙ୍ଗମାନେ, ଇଟା ମୁଇଁ ଅଟୋରେ ପଲେଇ ଆସିଲିନ, ତାର୍ ବାପା ନେଇଯିବି କାଁ ବୋଇଲେ ଯେ ମୁଇଁ ନାଇଁ ବୋଇଲି। ଆଉ ଆଜି ଭିଡ଼ିଓ ଏନେ ଏଣ୍ଡ କରୁଛେଁ, ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ।